ଆଜ୍ଞା ମାନେ ଜୁହାର, ମୁଇଁ ରାମପ୍ରସାଦ ବାଗ, ବେନିଆଚାଲ। ମୋର୍ ଗୁଟେ କବିତାଟେ ଶୁନାମି ଆପଣମାନଙ୍କୁ। ଇହାଦେ ସ୍କୁଲ ମାନକୁ ଯେନ୍ ଚାଲିଛେ ମଧ୍ୟାହ୍ନ ଭୋଜନ, ସେ ମଧ୍ୟାହ୍ନ ଭୋଜନଟା ଆକ୍ଚୁଆଲି କାହାର ଲାଗି? ମୋର୍ କବିତାଟେ ଶୁନାମି ଆପଣମାନଙ୍କୁ, କାହାର ଲାଗି ମଧ୍ୟାହ୍ନ ଭୋଜନ। ହର୍ ବର୍ ହେଇ ଭାତ୍ ମୁଠେ ଖାଇ ବାହାରି ପଡ଼ଲି ଇସ୍କୁଲ। ହର୍ ବର୍ ହେଇ ଭାତ୍ ମୁଠେ ଖାଇ ବାହାରି ପଡ଼ଲି ଇସ୍କୁଲ। ହଉ ଯାଏବାର ଘରେ ରହେବାର ନିୟମ ନାଇନ ବିଲକୁଲ। ହର୍ ବର୍ ହେଇ ଭାତ୍ ମୁଠେ ଖାଇ ବାହାରି ପଡ଼ଲି ଇସ୍କୁଲ। ହଉ ଯାଏବାର ଘରେ ରହେବାର ନିୟମ ନାଇନ ବିଲକୁଲ। ହେଲେ ପାହେ ଯାଇକରି ଗଲା ତ ସକରି ଉସତ ମନଟା ମୋର୍। ପାହେ ଯାଇକରି ଗଲା ତ ସକରି ଉସତ ମନଟା ମୋର୍, ମୁଡ୍ କଲା ଫାଏଁ ଡେବରିଆ ଆଁଖ୍ ଫଡ଼କି ବସଲା ଜୋର୍। କାଏଁ ଅଘଟନ କେନ୍ସି ଅଲହନ ଦେଖୁଛେ କାଏଁ ଆଁ ଫାରି, ମା ସମଲେଇ ସାହା ହେବୁ ତୁଇ ଡାକ୍ ତେଲ୍ ଗଲି ବାହାରି, ମା ସମଲେଇ ସାହା ହେବୁ ତୁଇ ଡାକ୍ ତେଲ୍ ଗଲି ବାହାରି। ଯାହା ବି ହଉ ଅଶୁଭ ନି ହଉ, ଯାହା ବି ହଉ ଅଶୁଭ ନି ହଉ ମନ ଭାବୁଥାଏ ବିଲକୁଲ, ଝାଲ ନାଲ ଦେଇ ପାହାକେ ପକେଇ ପହୁଞ୍ଚି ଗଲି ଇସ୍କୁଲ, ଝାଲ ନାଲ ଦେଇ ପାହାକେ ପକେଇ ପହୁଞ୍ଚି ଗଲି ଇସ୍କୁଲ। ବନ୍ଧା ଚତରା ସଫା ସୁତରା କରାଲି ଉସତ ହେଇ, ପ୍ରାର୍ଥନାଟା ସରଲା ଯେନ୍ତା 10:30 ଗଲା ହେଇ, ପ୍ରାର୍ଥନାଟା ସରଲା ଯେନ୍ତା 10:30 ଗଲା ହେଇ। ରାନ୍ଧନୀ ମାନକେ ଡାକି ପାସକେ ବଏଲି ବସ ଅନ୍ଧାନ। ରାନ୍ଧନୀ ମାନକେ ଡାକି ପାସକେ ବଏଲି ବସ ଅନ୍ଧାନ। ରାହାଡ଼ି ଦାଏଲ ଆନିଛେଁ କାଏଲ ଥୁଇଲି ସବୁ ସାମାନ, ରାହାଡ଼ି ଦାଏଲ ଆନିଛେଁ କାଏଲ ଥୁଇଲି ସବୁ ସାମାନ। ରାନ୍ଧନୀ ମାନେ ଉସତ ମନେ ମାଜି ଦେଖଚି ଗଞ୍ଜ। ରାନ୍ଧନୀ ମାନେ ଉସତ ମନେ ମାଜି ଦେଖଚି ଗଞ୍ଜ, ଦୁହେଁକେ ଦୁହେଁ ଜାଲଲେ ଜୁଏ ଜଲଲା ଧଙ୍ଗ ଧଙ୍ଗ, ଦୁହେଁକେ ଦୁହେଁ ଜାଲଲେ ଜୁଏ ଜଲଲା ଧଙ୍ଗ ଧଙ୍ଗ। ତ ଠିକ୍ ଏତ୍କି ବେଲେ ଖବର ଆଏଲା ମନ୍ତ୍ରୀ ଗଲେ ମରି ହୋ। ଏତ୍କି ବେଲେ ଖବର ଆଏଲା ମନ୍ତ୍ରୀ ଗଲେ ମରି ହୋ। ସ୍କୁଲ କଲେଜ ଅଫିସ ପାତି ସବୁ ଦିଅ ବନ୍ଦ କରି ହୋ। ସ୍କୁଲ କଲେଜ ଅଫିସ ପାତି ସବୁ ଦିଅ ବନ୍ଦ କରି ହୋ। କାଣା ଦେଖବ ଛୁଆମାନକୁ ଛାଡ଼ଲେ କିକଲି ରଡ଼ି। ସତେ ଯେନ୍ତା ଗୁଡ଼ା ଭିତରୁ କିଏ ଚରେଇ କୁଦେଲା ଛାଡ଼ି, ସତେ ଯେନ୍ତା ଗୁଡ଼ାଥୁ କିଏ ଚରେଇ କୁଦେଲା ଛାଡ଼ି। ବହି ସିଲେଟ୍ ମୁନା ଧରି ହୋ ହେଇ ସବୁ ଛୁଆ ବାହାରି ପଡ଼ଲେ ଯାହା ବି ହଉ ଛୁଟି ହେଇଗଲା ବୁଆ, ବାହାରି ପଡ଼ଲେ ଯାହା ବି ହଉ ଛୁଟି ହେଇଗଲା ବୁଆ। ଆଜ୍ଞା ବୋଇଲେ ରାନ୍ଧନୀ ମାନକୁ ନାଇଁ ହନ ଅଥା। ଆମର ମନ୍ତ୍ରୀ ମରିଗଲେ ପରେ ଏକ ସୁରୁଟେ କଥା, ଆମର ମନ୍ତ୍ରୀ ମରିଗଲେ ପରେ ଏକ ସୁରୁଟେ କଥା। ଉସତ ହେଲେ ରାନ୍ଧନୀ ମାନେ, ବନ୍ଦ ହେଇଗଲା ଇସ୍କୁଲ। ଉସତ ହେଲେ ରାନ୍ଧନୀ ମାନେ, ବନ୍ଦ ହେଇଗଲା ଇସ୍କୁଲ। ଆଜ୍ଞା ମାନେ ବି ଭିତରେ ଭିତରେ ଖୁଲ ଖୁଲ ମୁଲ ମୁଲ। ଆଜ୍ଞା ମାନେ ବି ଭିତରେ ଭିତରେ ଖୁଲ ଖୁଲ ମୁଲ ମୁଲ। ଆଜ୍ଞା, ରାନ୍ଧନୀ, ଛୁଆ ମାନେ କେତନି କେତେ ଗହକି। ଛୁଆ, ରାନ୍ଧନୀ, ଆଜ୍ଞା ମାନେ କେତନି କେତେ ଗହକି। ହେଲେ ମାଖନୁ ବୁପୁରାର ମନ ସୁଖ ନେଇ, ମୁହୁଁଟା ଗଲା ସୁଖୀ। ମାଖନୁ ବୁପୁରାର ମନ ସୁଖ ନେଇ, ମୁହୁଁଟା ଗଲା ସୁଖୀ। ଛୁଟି ହେଲା ବୋଲି ଯେନ୍ତା ଜାଣଲା, ଛୁଟି ହେଲା ବୋଲି ଯେନ୍ତା ଶୁଣଲା, ଦେଖ ତ କେଡ଼େ ଢଙ୍ଗେ, ଲଥ କରି ବସି ପଡ଼ଲା ତାର ସାନ ଭାଇର ସାଙ୍ଗେ, ଲଥ କରି ବସି ପଡ଼ଲା ତାର ସାନ ଭାଇର ସାଙ୍ଗେ। ଛୁଟି ହେଲା ବୋଲି ଯେନ୍ତା ଜାଣଲା, ଭାବଲା ତାର ମନେ ଯେ ଘରକେ ଗଲେ କାଣା କରବା, ଖାଇବା କାଣା ସେନେ। ତାର ମା, ତାର ବୁଆ ତ କୁକୁରାଣ୍ଡଖୁ ଯାଇଛେ ମାଏଟ୍ ବୁହି, ତାର ମା ବି ପଧାନ ଘରର ଯାଇଛେ ପହ୍ଲା ରୁଇ। ତାର ବୁଆ ତ କୁକୁରାଣ୍ଡଖୁ ଯାଇଛେ ମାଏଟ୍ ବୁହି, ତାର ମା ବି ପଧାନ ଘରର ଯାଇଛେ ମାଏଟ୍ ପହ୍ଲା ରୁଇ। ସଖାଲୁ ତାର ମା କହିଥିଲା, ଚାହା ମୁଢ଼ି ଦିଟା ଖ, ବାଟର ଘରେ ଖଟ୍ ପଡ଼ିଛେ, ଖେଲୁଥିବ ହେନ ଯ, ବାଟର ଘରେ ଖଟ୍ ପଡ଼ିଛେ, ଖେଲୁଥିବ ହେନ ଯ। 10 ବାଜିଲେ ଇସ୍କୁଲ ଯିବ, ଦେଖ ଯାଉଛେଁ ମୁଇଁ, ମନ ଦେଇକିରି ପଢ଼ବ ବେଟା, ଗାଲି ମାର ହେବ ନାଇଁ, ମନ ଦେଇକିରି ପଢ଼ବ ବେଟା, ଗାଲି ମାର ହେବ ନାଇଁ। ଇସ୍କୁଲ ନ ଖାଏବ ଭାତ ଗୋଡ଼ ହାତକେ ଧୁଇ, 4 ବାଜିଲେ ଛୁଟି ହେଲେ, 4 ବାଜିଲେ ଘରକେ ଆସି ଖେଲୁଥିବ ଦୁଇ ଭାଇ, 4 ବାଜିଲେ ଘରକେ ଆସି। ବେଲ୍ ବୁଡ଼ାକେ ଆଏଲେ ମୁଇଁ ଖାଏବ ଚାହା ଭୁଜା। ବେଲ୍ ବୁଡ଼ାକେ ଆଏଲେ ମୁଇଁ ଖାଏବ ଚାହା ଭୁଜା, ରାତିର୍ ବେଲି ବେର୍ ଖାଏବ ଭାତ କର୍ମି କୁନ୍ଦୁରୁ ଭଜା, ରାତିର୍ ବେଲି ଖାଏବ ଭାତ କର୍ମି କୁନ୍ଦୁରୁ ଭଜା। ଇ ସବୁ କଥା ଘାଏକେ ଘାଏ ପଡୁଥାଏ ତାର୍ ମନକେ, ଇ ସବୁ କଥା ଘାଏକେ ଘାଏ ଢୁକୁଥାଏ ତାର୍ ମନକେ। ତାର୍ ଭାଇକେ ବଏଲା, ଭାଇରେ ଉଠ ଯିମା ଚାଲ୍ ଘରକେ, ତାର୍ ଭାଇକେ ବଏଲା, ଭାଇରେ ଉଠ ଯିମା ଚାଲ୍ ଘରକେ। ଘୁସ୍ ଗୁନଲ, ଘୁସ୍ ଗୁନଲ ହେଇକରି ସେ ଉଠଲା, ଘୁସ୍ ଗୁନଲ ହେଇ ହେଇକରି ଧୀରେ ଧୀରେ କରି ଉଠଲା, ମୋର୍ ପାସ୍କେ ଆସିକରି ସେ ମୋର୍ ସାର୍ଟକେ ଘିଚଲା, ମୋର୍ ପାସ୍କେ ଆସିକରି ସେ ମୋର୍ ସାର୍ଟକେ ଘିଚଲା। କିଏ ବୋଲି ଉଲ୍ଟି ଦେଖି ବଏଲି, କିଏ ରେ ପିଲା? କିଏ ବୋଲି ଉଲ୍ଟି ଦେଖି ବଏଲି, କିଏ ରେ ପିଲା? ସବେ ତ ପଲାଲେ ଛୁଟି, ତୁମର ଦୁଇ ଭାଇର କାଣା ହେଲା? ଛୁଆ ବଏଲା, ଆଜ୍ଞା, ମୋର୍ କଥା ଟିକେ ଶୁନବେ, ହେ ମନ୍ତ୍ରୀମାନଙ୍କୁ କହେବେ, ଯେଭେ ବି ସେମାନେ ମରବେ ଆଜ୍ଞା, ଖାଇ ଛୁଟି ସରଲା ପରେ ମରବେ, ଯେଭେ ବି ସେମାନେ ମରବେ ଆଜ୍ଞା, ଖାଇ ଛୁଟି ସରଲା ପରେ ମରବେ, ଯେଭେ ବି ସେମାନେ ମରବେ ଆଜ୍ଞା, ଖାଇ ଛୁଟି ସରଲା ପରେ ମରବେ, ଖାଇ ଛୁଟି ସରଲା ପରେ ମରବେ। ଧନ୍ୟବାଦ। ଜୟ କଲା, ଜୟ ସାହିତ୍ୟ।